ସାବଧାନ ହେଇଯାଉନ୍ ଆପଣମାନେ। ୟୁଟ୍ୟୁବରେ ବହୁତ ବଡ଼ ସ୍କାମ ଚାଲିଛେ, ଠକାମି ଚାଲିଛେ। ଯଦି ଆପଣମାନେ ସେ ଫାନ୍ଦେ ପଡ଼ଲେ ତ ଆପଣମାନଙ୍କର ପଇସା ଗଲା। ତ ଆଜିର ଭିଡିଓ କମାଲ ଧମାଲ ବବାଲ ହେବା। ଆପଣମାନଙ୍କର ଭାଇ ଆସିକରି ପହଞ୍ଚିଲାନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଆଜି ଆମର ସାଙ୍ଗେ ଇ ଭିଡିଓ ରହିବେ ସୁରଜ ଆଜ୍ଞା ଘରେ। ଆଜ୍ଞା, 500, 1000 ଟଙ୍କାରେ ଏବେ 10-10 ହଜାର ଟଙ୍କା, 12 ହଜାର ଟଙ୍କାର ଶାଢ଼ୀ ମାନେ ମିଲୁଛେ ଏବେ ଆପଣଙ୍କର ନେ? ଆମରନୁ ନାଇଁ ମିଲବାର ଆଜ୍ଞା। ଆଜ୍ଞା, ଆପଣଙ୍କର ଭିଡିଓ ତ ସବୁଆଡେ ଭାଇରାଲ ହେଲାନ। ଭାଇରାଲ ହେଇଛେ। ହଁ। ଏଟା ଫେକ୍ ଭିଡିଓ ହେ। ହଁ। କି ଆମର ଫଲୋୱର ଭିଡିଓ ହେ, ଫଲୋୱର ଯେନ୍ ଅଛେ। ହଁ। ଦିୱାନୀ ମେହେରର ଅରିଜିନାଲ ଆକାଉଣ୍ଟ ହେ କି ଫେକ୍ ଆକାଉଣ୍ଟ ହେ? ହଁ। ପହଲା ହେଟାକେ ଯାଞ୍ଚ କରୁନ୍। ହଁ। ମୁଇଁ ଆପଣଙ୍କୁ ସମସ୍ତଙ୍କୁ କହୁଛେ, ହଁ। ଯେନ୍ ମାନେ ଠକାମି ନାଇଁ ହେଇ, ହଁ। ବଞ୍ଚି ଯିବେ। ହଁ। ଯଦି ଭଲ ଭାବେ ଶୁନବେ ବେଲେ, ଆଉ ଯେନ୍ ମାନେ ଠକାମି ହେଇଛନ୍, ହଁ। ସେତାର ଲାଗି ଆମେ ଦାୟୀ ନୁହେଁ। ହଁ। ସେଥିର ଉପରେ ସମସ୍ତେ ଗୁଟେ ଗୁଟେ ଯାଇକରି ସାଇବର କେସ୍ ଗୁଟେ ଗୁଟେ କରୁନ୍। ଆଉ ବହୁତ ବଢିଆ ଲାଗବା, ଆମକୁ ବି ବଢିଆ ଲାଗବା। ବେଲେ ଆଜ୍ଞା, ଟିକେ ମୁଇଁ କାଣା ବୋଲୁଥିଲି, ଆପଣଙ୍କର ଅରିଜିନାଲ ଆଇଡି ଆଉ ଫେକ୍ ଆଇଡି ବୋଲି ଆମେ କେନ୍ତା ଜାନମୁ? ଅରିଜିନାଲ ଆଇଡି ଦିୱାନୀ ମେହେରର 52,000 ଲୋକ ଫଲୋୱର୍ସ ଅଛନ୍। ହଁ। ଇ ଗୁଟେ ପଏଣ୍ଟ ସୋର ରଖିଥିବେ। 2 ନମ୍ବରରେ, ତାର ଗୁଟେ ନମ୍ବର ହିଁ ଶୋ ହେସି, ଯେନ୍ଟା କି 9668423760। ଇ ଯୁଡ଼େ ଜିନିଷ ମାର୍କ କରବେ ଆଜ୍ଞା, କେବେ ଠକେ ନାଇଁ ପଡ଼। ବାକି ଫର୍ଜରୀ ଆକାଉଣ୍ଟ ମାନେ ଯେନ୍ଟା ଖୋଲୁଛନ୍, ତାଙ୍କର ନମ୍ବର ଦେଇଦେବେ, ନମ୍ବର ଲାଗେ ନାଇଁ, ସେମାନେ ଖାଲି ହ୍ୱାଟ୍ସଆପରେ କଥା ଲାଗବେ ଆଜ୍ଞା, ଆର୍ ସ୍କାନର ପଠାବେ। କେ ରଫିକ ବାହାରବା, କେନ୍ ଅଜୟ ବାହାରବା, କେନ୍ ସନ୍ତୋଷ ବାହାରବା, କେ ମୁସ୍କାନ ବାହାରବା, ହଜାରେ ପ୍ରକାର ନାଁ ବାହାରବା। ଆମର ଆକାଉଣ୍ଟର ସ୍କାନର ଗଲା କି ନମ୍ବର ଗଲା, ଯୁଡ଼େ ନାଁ ହିଁ ଶୋ କରବା, ୟା ଆମର ଦୁକାନର ନାଁ ଶୋ କରବା, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଶୋ କରବା, ୟା ଶିବାନୀ ମେହେର ଶୋ କରବା। ଜୁହାର ଆଜ୍ଞା, ଜୁହାର। ତ ଆଜି କାଣା ସ୍ପେଶାଲ ରହେବା ଆମର ଦର୍ଶକର ଲାଗି? ଆଜି ଆମେ ରାଖୀ ପୁନିର ସ୍ପେଶାଲ ଆସିଗଲାନ। ଆଜ୍ଞା। ତାର 15 ଦିନ ବାଦ ନୂଆଖାଇ ଅଛି। ନୂଆଖାଇ ଅଛି। ରାଖୀ ପୁନି ତ ବହୁତ ପାଖକେ ହେଇଗଲାନ। ଆଜ୍ଞା। ତାର 15 ଦିନ ବାଦ ନୂଆଖାଇ ଅଛି। ହଁ। ପୁରା ୟୁନିକ୍ ୟୁନିକ୍ ଆଉ ବହୁତ ଚିପ୍ ରେଟ୍‌ରେ। ଆଜି ଆମେ ଦେଖମା ଷ୍ଟାର ବର୍ଡର ଗୁଟେ ପୁରା ୟୁନିକ୍ ଅଛେ। ଇତାର ଯେନ୍ ଅଛେ, ତାର ଧଡ଼ିଟା ଟିକେ ୟୁନିକ୍ ହେ। ପୁରା ପୁରି ୟୁନିକ୍ ଅଛେ। ପୁରା ୟୁନିକ୍। ଆ ଦେଖୁନ୍, ଦେଖୁନ୍ କାମ। ଡବଲ ଷ୍ଟାର ସପ୍ତାରେ ଅଛେ। କାମ ବି ଏକଦମ ପରଫେକ୍ଟ ହେ। ଜିନିଷର ବି ପରଫେକ୍ଟ ହେ। ଦେଖୁନ୍, ଦେଖୁନ୍, କାମ ଦେଖୁନ୍। ଏନ୍ତି ଶାଢ଼ୀ ଆଜ୍ଞା କେବେ 1100ରେ ନାଇଁ ମିଲେ। ଏନ୍ତି ଶାଢ଼ୀ କେବେ 1100ରେ ନାଇଁ ମିଲେ ଆଜ୍ଞା। ହଁ। ସେଟା ଭାବି କରି, 1100 ଭାବି କରି ପଇସା ମାନେ ନାଇଁ ପଠାବେ। ହଁ। ଆଉ ଯେନ୍ ମାନେ ନାଇଁ ବି ଜାନି ପାରବେ ବେଲେ, ଆମର ନମ୍ବର ରଖିଦେବେ ବେଲେ, କଲ୍ କରିଦେବେ। ପଇସା ଦେଲା ଉତାରୁ କଲ୍ ନାଇଁ କରବେ ଆଜ୍ଞା 1100। ପଇସା ନାଇଁ ଦେଇଥିବେ, ତ ଦେଖି ମିଜେ ବୋଲି ଫୋନ କରବେ ବେଲେ, ଆମେ ତାର ସେହି ରାସ୍ତା ଦେଖାମୁ। ଦେଖୁନ୍, ଏନ୍ତି ଅଛେ। ଦେଖୁନ୍। ଏଇଟା ତାର ବ୍ଲାଉଜରେ ୱାର୍କ ବି ଅଛି। ୱାର୍କ ଅଛି, ନାଇଁ କି? 9000 ଟଙ୍କା ଲାଗବା। ଇଟା 9000 ଟଙ୍କା। 9000 ଟଙ୍କା। ଦେଖୁନ୍, ଇଟା 9000 ଟଙ୍କା। ତ ମୁଇଁ ଆପଣମାନଙ୍କୁ ଗୁଟେ ଭଲ୍ କଥାଟେ କହେବାକେ ଚାହେମି, ଆପଣମାନେ ଟିକେ ଧ୍ୟାନ ଦେବେ। ସୁରଜ ଆଜ୍ଞା, ଆଜ୍ଞା। ଯେତେବେଲେ ଆପଣମାନେ କଣ୍ଟାକ୍ଟ କରବେ, ମୁଇଁ ଯେନ୍ ନମ୍ବର ଦେଇଛେଁ, ଇ ଭିଡିଓଟା ରିଏଲ ଆଏ କି ଫେକ୍ ଯଦି ଜାନବାକେ ଚାହୁଁଛନ୍, ତ ସେ କଲ୍‌ରେ ଆପଣମାନେ କାଁ କରବେ? ଭିଡିଓ କଲ୍ କରବେ, ଭିଡିଓ କଲ୍ କରବେ ଆଉ ରିଏଲ ଲୋକକୁ ଦେଖବେ, ଆପଣମାନେ କ୍ଲିୟର ହେଇଯିବେ। ସେଟା ବି ନାଇଁ ବି କଲେ, କଲ୍ ବି କଲେ, ଫେକ୍ ଟଙ୍କିଆ ଅରିଜିନାଲ। ଯଦି ଗୁଟେ ଶାଢ଼ୀ ବୁକ୍ କରବାର ଅଛି ଆଜ୍ଞା, ତାର ଫଟୋ ମାଗୁନ୍, କମ ସେ କମ ଫଟୋଟା ଦେଇ ପାରବା। ଫେକ୍ ଆଇଡି ବାଲେ ଫଟୋ ଦେଇ ନାଇଁ ପାରନ୍ କେବେ। ତାଙ୍କନେ ଥିଲେ ତ ଦେବେ। ସେମାନଙ୍କୁ ପଇସା ଦରକାର, ପଇସା ଖାଲି ମାଗି ପାରବେ। ହଁ। ଏଇଟା ବି ଭିଡିଓ କଲିଂ ନାଇଁ ବି କଲେ, ଫଟୋଟେ ମାଗବେ ଶାଢ଼ୀର, ସେ ଆପଣଙ୍କର ନମ୍ବରକେ ବ୍ଲକ୍ କରିଦେବା। ଦୁଇଥର ଫଟୋ ମାଗିଦେଲା, ଆଉ ଆଜ୍ଞା କିଛି କଥା ନାଇଁ ଲାଗେ। ଦେଖୁନ୍, ତାପରେ ଆଉ ଗୁଟେ ମିଲନ ଶାଢ଼ୀ ଦେଖୁନ୍। କେତେ ଗଜବ ଡିଜାଇନ ମାନେ ଅଛି। ଦେଖୁନ୍ ଭାଇ, ଫୁଲ ୟୁନିକ୍ କଲେକ୍ସନ ଦେଖୁନ୍। ସବୁ ୟୁନିକ୍ କଲେକ୍ସନ ଆସିଛେ, ତାର ଆଞ୍ଚଲ ବି ଏନ୍ତି ଆଏବା। ଆଚ୍ଛା। ପୁରା ଗର୍ଜିୟସ୍ ଆଏବା। ପୁରା ଗର୍ଜିୟସ୍ ଆଏବା। ତାପରେ ଏନ୍ତି ବ୍ଲାଉଜ ପିସ୍ ଆଏବା। ହଁ। ତ ଜୁଡ଼ି ହେଇକି ରହିବେ। ଆମର ରେଟ୍‌ର ବି ଇସ୍ୟୁ ଚାଲୁଥିଲା। ଆଜ୍ଞା। କମିଟିରେ। ହଁ। ରେଟ୍ ନାଇଁ ଦଉଥେ, ଆଜି ଆମେ ରେଟ୍ ବି ଦଉଛୁ। ରେଟ୍ ବି ଦଉଛନ୍। ହଁ। ମାତ୍ର 10,000 ଟଙ୍କାରେ। ଦେଖୁନ୍, 10,000 ଟଙ୍କାର ସମ୍ବଲପୁରୀ। ଦେଖୁନ୍, ଇଟା ଗୁଟେ ଦେଖୁନ୍। କେତେ ୟୁନିକ୍ ଡିଜାଇନ। ଦେଖୁନ୍ ଭଲ୍ ଭାବେ, ମୁଇଁ ଆପଣମାନଙ୍କୁ ପୁରା ଫୁଲ୍ ଫୋକସ୍ କରି କରି ଦେଖାମି। ଦେଖୁନ୍। ପୁରା ସ୍ଲୋ ମୋସନରେ ଦେଖାମା। ପୁରା। ଜିନିଷଟା ଜାନି ପାରବାର କଥା ଲୋକ। ଦେଖୁନ୍, ଏଠି ବି ବ୍ଲାଉଜ ପିସ୍ ଆଇବା। ଆସବା। ଆଚ୍ଛା। ଆଉ ଏଇଟା ସବୁ ମାର୍କେଟରେ ସହଜେ ନାଇଁ ମିଲେ ଆଜ୍ଞା। ନାଇଁ ମିଲେ ସହଜେ। କ୍ୱାଲିଟି ବି ହେନ୍ତି। କ୍ୱାଲିଟି ବି ହେନ୍ତି ହେ, ନି କେଁ? ହଁ। ଏକ ନମ୍ବର କ୍ୱାଲିଟି ଜିନିଷ ମାନେ ଦେଖାଉଛେ, ଦୁଇ ନମ୍ବର ନାଇଁ ଦେଖାବା। ଏକ ନମ୍ବର। ଦୁଇ ନମ୍ବର ଦେଖାବା, ସେ ରେଟ୍ କମ୍ କହେବା। ହଁ। ଆର୍ ତାର ରେଟ୍ କମ୍ ଥିବା। ହଁ। ଏଟା ଏକ ନମ୍ବର ଜିନିଷ ହେ। ଏକ ନମ୍ବର ଜିନିଷ ହେ। ଯେନ୍ତା ସବୁ ଜିନିଷର ଏକ ନମ୍ବର, ଦୁଇ ନମ୍ବର ରହିଛି, ଏଟା ସମ୍ବଲପୁରୀ ଶାଢ଼ୀର ଏକ ନମ୍ବର କ୍ୱାଲିଟି ଦେଖା ହବ। ହଁ। ଦେଖୁନ୍, ଏଟା 12,000 ଟଙ୍କା। ଦେଖୁନ୍, ଏଟା 12,000 ଟଙ୍କିଆ କଲେକ୍ସନ। ଦେଖୁନ୍, ଆଉ ଗୁଟେ ଦେଖୁନ୍। ଦେଖିପାରୁଛନ୍ କେନ୍ତା ସପ୍ଟା ପଡ଼ିଛେ। ଘର ସପ୍ଟା। ଘର ସପ୍ଟା। ଟେରାକୋଟା ସପ୍ଟା। ହଁ। କୁହାଯାଏ ଦେଖ। ଦେଖୁନ୍। ତାର ଏରୋପ୍ଲେନ ମାନେ ଦୌଡୁଛେ। ଆରେ ବାପ ରେ! ଆଁଛିଥି ଏରୋପ୍ଲେନ, ହଁ। ରକେଟ ମାନେ। ରକେଟ ମାନେ ଦୌଡୁଛେ। ହଁ। ଦେଖିପାରିଲେ? 8500 ଟଙ୍କା ମାତ୍ର। ପୁରା ୟୁନିକ୍ ୟୁନିକ୍ ପିସ୍, 8500। ସବୁ ୟୁନିକ୍ ପିସ୍ ହେ। ହଁ। ନୂଆ ଭେରାଇଟି ଯେନ୍ଟା ଆସିଛେ, ହଁ। ସେଟା ମାନେ ଦେଖା ହଉଛେ। ହଁ। ତାପରେ ଏଇଟା ଗୁଟେ ଦେଖୁନ୍। ଦେଖୁନ୍। କେନ୍ତା ୟୁନିକ୍ ଲାଗୁଛେ। ପୁରା ୟୁନିକ୍ ପିସ୍। Official pattern. Official pattern. ପିନ୍ଧିଦେବେ ବେଲେ ତାର ରୌନକ ଅଲଗା ହେବା। ଅଲଗା ହେବା। ଦେଖୁନ୍। ତାପରେ ଏନ୍ତି। ହଁ। ଫୁଲ୍ ବଡି ଭଲସେ ଦେଖମା। ଫୁଲ୍ ବଡି ଭଲସେ ଦେଖମା। ଦେଖୁନ୍। ଦେଖୁନ୍। ଦେଖିପାରିଲେ? ଏକ ନମ୍ବର। ମାତ୍ର 10,000 ଟଙ୍କା। 10,000 ଟଙ୍କା। ଆଉ ବି ସୋର କରେଇ ଦଉଛୁ, ଘାଏ କହିଲେନ, ଦୁଇ ନମ୍ବର ବି। ସବୁବେଲେ ସମ୍ବଲପୁରୀ ଶାଢ଼ୀ ଏକ ନମ୍ବର କେ ଯିବେ, କ୍ୱାଲିଟି କେ ଦେଖିବେ, ଡିଜାଇନ କେ ଦେଖିବେ, ତାପରେ ଘିନବେ ଆଜ୍ଞା। ପୁରା ଏକ ନମ୍ବର କ୍ୱାଲିଟି ଆଇବା, ମାତ୍ର 10,000 ଟଙ୍କାରେ ଏଇ ସବୁ ଆଇବା। ଆଚ୍ଛା। ଦୁଇ ନମ୍ବର କ୍ୱାଲିଟି, ହଁ। କେବେ ସୌଭାଗ୍ୟ ଶାଢ଼ୀ ସେଣ୍ଟରରେ ଦୁଇ ନମ୍ବର କ୍ୱାଲିଟି ଜିନିଷ ନାଇଁ ରଖୁ। ନାଇଁ ରହେ। କହି କରି ଦେମୁ। ଆଚ୍ଛା। ଦେଖୁନ୍। କେନ୍ତା ଅଛି। ଆଜି ଏଥିର୍ଲାଗି ଫେମସ୍ ଏ ଦୁକାନଟା। ଦେଖୁନ୍ କଲେକ୍ସନ ମାନେ। ତ ମାଫ କରବେ, ଆଜି ନାନୀ ଆମର୍ ସାଙ୍ଗେ ଯୁଡ଼ି ହେଇ ନାଇଁ ପାରଲେ, ଆପଣ ମାନେ ଜାନି ପାରଲେ କାଣା ଅସୁବିଧା ଚାଲିଛେ। ଆଚ୍ଛା। 10,000 ଟଙ୍କାରେ। ଇଟା ବି 10,000 ଟଙ୍କାରେ ଆସିଯିବା। ତାପରେ ଇଟା ଗୁଟେ ଦେଖୁନ୍, ବହୁତ ଷ୍ଟାର ସପ୍ଟାର ପୁରା ୟୁନିକ୍। ଆଚ୍ଛା। ଷ୍ଟାର ସପ୍ଟାର ପୁରା ୟୁନିକ୍ ପ୍ୟାଟର୍ନ। ଦେଖୁନ୍। ଆଉ କପଡ଼ାର କ୍ୱାଲିଟି ଭିଡିଓରେ ବି ଜଣା ପଡ଼ିଯିବା। ପୁରା ଆଜ୍ଞା ଦାଉ କରୁଛେ। ଏ ଦେଖୁନ୍, ପୁରା ଦାଉ କରୁଛେ। ପୁରା ଭଲସେ ଦେଖେଇଦେମି ଆପଣମାନଙ୍କୁ। ସ୍କ୍ରିନଶଟ ନଉନ୍ ଜଲଦି ଜଲଦି। ବ୍ଲାଉଜ ପିସ୍ ଇଥି ମିଲବା ନାଇଁ କେଁ? ହଁ। ମାତ୍ର 12,000 ଟଙ୍କା। 12,000 ଟଙ୍କା। ଖାଲି ମିଲନ ନୁହେଁ ଆଜ୍ଞା। ଆଜ୍ଞା। ପେପର ଡିଜାଇନରେ ବି ଏକ ଏକ କ୍ୱାଲିଟି ଦେଖାଅ। ଦେଖାବେ? ହଁ। ଆରେ ଦେଖୁନ୍। ଆଚ୍ଛା, ଇଟା ସେ ପିସ୍ ହେ, ଯେନ୍ଟା କି ଆଜ୍ଞା ଘରେ ଧରିକିରି ଫଟୋ ହେଇଥିଲେ। ଦେଖୁନ୍। ଡିଟେଲରେ ଦେଖମା। ଦେଖୁନ୍, ଇତାର କ୍ୱାଲିଟି ଦେଖୁନ୍, ପୁରା ଫଟୋ କାଟଲା ଏନ୍ତା ଦିଶବା ଏକ ନମ୍ବର। ଦେଖୁନ୍। ମିଷ୍ଟେକ୍ ନାଇଁ ଦିଶେ। ବାକି ମୋବାଇଲରେ ଜଣା ପଡୁଛେ କି ନାଇଁ କହି ନାଇଁ ପାରେ। କମେଣ୍ଟ କରି ବତାବେ। ଦେଖୁନ୍, ଆଞ୍ଚଲ ଏନ୍ତି ଆଇବା। ତାର ବ୍ଲାଉଜ ପିସ୍ ଏନ୍ତି ଆଇବା। ଆଉ ଇଟା ପୁରା ୟୁନିକ୍ ପିସ୍ ମାନେ, ତାର ବଡି ପୁରା ଏନ୍ତି। ଦେଖୁନ୍। ବାପ ରେ ବାପ, କାମ ଦେଖି ପାରୁଛନ୍। ମସ୍ତ ଲାଗଲା ଇ ପିସ୍ଟା। ମାତ୍ର 11,000 ଟଙ୍କାରେ ଆଇବା। 11,000 ଟଙ୍କା। ଆଚ୍ଛା। ଲୋକ୍ କହୁଛନ୍, ହଁ। 5,000, 6,000, ହଁ। 7,000 ପେପର ଡିଜାଇନ ମାନେ। ହଁ। ପେପର ଶାଢ଼ୀ, ହଁ। ଷ୍ଟାଣ୍ଡାର୍ଡ ବର୍ଡର 5,000, 6,000ରେ ବି ମିଲସି। କ୍ୱାଲିଟି ଏକ ନମ୍ବର ଥିବା, ପଇସା ବି ଏକ ନମ୍ବର ଠନାଠନ ଗନବାକେ ପଡେ। ଦେଖୁନ୍। ଦେଖୁନ୍, ଇ ଶାଢ଼ୀ ପୁରା ଭଲସେ ଦେଖେଇ ଦଉଛେଁ। କପଡ଼ାର କ୍ୱାଲିଟି ଦେଖୁନ୍ କେନ୍ତା ଲାଗୁଛେ। ହଁ। ଇଟା ବି ଷ୍ଟାଣ୍ଡାର୍ଡ ବର୍ଡର। ଇଟା ବି ଷ୍ଟାଣ୍ଡାର୍ଡ ବର୍ଡର ହେ, ନାଇଁ କେଁ? ଆଚ୍ଛା, ଦେଖୁନ୍। ସବୁ ଏକ ନମ୍ବର ଜିନିଷ ମାନେ ଦେଖା ହଉଛେ, ଦୁଇ ନମ୍ବର ଜିନିଷ ନାଇଁ ସେ। ବ୍ଲାଉଜ ପିସ୍ ହେଲା, ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ବଢ଼ିଆ ଲାଗଲା। ଏକ ନମ୍ବର କଲେକ୍ସନ ମାନେ ସବ୍ ୟୁନିକ୍ ପିସ୍। ସବୁ ୟୁନିକ୍ ପିସ୍। ସବୁ ୟୁନିକ୍ ପିସ୍। ଇ ନୂଆଖାଇକେ ୟୁନିକ୍ ଘିନବାକେ ଚାହୁଁଛନ୍? କାଁ ବୋଇଲେ ଆଜ୍ଞା? ପୁରା ହଲି ଯିବା ମାର୍କେଟ ଇଥର ନୂଆଖାଇକେ। ନୂଆଖାଇକେ ପୁରା ମାର୍କେଟ ହଲି ଯିବା। ଆରେ ଭାଇ। 8500 ଟଙ୍କା। 8500। ଝଟ ଝଟ ପହଞ୍ଚିବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରକେ। ଯେତେ ସ୍ପିଡ ହଉଛେ, ହଁ। ଗୁଟେ ନମ୍ବରରେ ବୁକିଂ କରବେ, ହଁ। ଯେନ୍ଟା କି ଶୋ ହେସି, ହଁ। 9668 ହଁ। 23760। ଆଉ କେନ୍ସି ନମ୍ବରରେ ମେସେଜ ନାଇଁ କରବେ କି କିଛି ନାଇଁ କରବେ। ମଝି ମଝିରେ ଟିକେ ମୋବାଇଲ ନମ୍ବର ରିପିଟ କରୁଥିବେ ଆଜ୍ଞା। ଆଉ ଅଲଗା କେନ୍ସି ନମ୍ବରକେ କଲ୍ ବି ନାଇଁ କରବେ, ମେସେଜ ବି ନାଇଁ। ମେସେଜ ବି ନାଇଁ କରବେ। ଆଚ୍ଛା। ବାକି କେନ୍ତି ନମ୍ବର କେ ସବୁ ଫ୍ରଡ ହେ। ଆଚ୍ଛା। ଖାଲି ଓନ୍ଲି ଆମର ଗୁଟେ ନମ୍ବର ଶୋ ହଉଛେ, 9668423760। ଦେଖୁନ୍, ଇଟା ବି ଆଞ୍ଚଲ ଏନ୍ତି। ତ ସାବଧାନ ହେଇକରି ଟିକେ ତର୍କି କରି ଶାଢ଼ୀ ପତର ଘିନବେ। ବାକି ଆଜ୍ଞା, ଇନକେ ଆସଲେ ତ ଆଉର୍ ଭଲ୍ ହେତା, ନାଇଁ କେଁ? ଆସିକରି ନେବେ, ଆମେ ଆଉ ବହୁତ ଖୁସ୍। ଆସିକରି ନେବେ, ଆମେ ଆଉ ବହୁତ ଖୁସ୍ ରହିମୁ। ଏଟା ବି 8500 ଟଙ୍କା। 8500। ୱାଓ, ଇ କଲେକ୍ସନ ଦେଖୁନ୍, ରିଏଲି ଅସମ୍ ହେଇଛେ। ଦେଖୁନ୍। ହଁ। କୋଣାର୍କ ଚକ୍ର। କୋଣାର୍କ ଚକ୍ର। ତାପରେ ଛଅ ଧଡ଼ିର ଶାଢ଼ୀ ହେ। ଛଅ ଧଡ଼ିର ଶାଢ଼ୀ। ତାପରେ ଆଞ୍ଚଲ ଏନ୍ତି, ବ୍ଲାଉଜ ପିସ୍ ୱାର୍କ ହେ। ଆରେ ଭାଇ, ୱାର୍କ ହେ, ନାଇଁ କେଁ? ତାପରେ କ୍ୱାଲିଟି ଏକଦମ ଫାଇନ କ୍ୱାଲିଟି ହେ। ହଁ। କହବା କେ ନାଇଁ ପଡ଼େ, ମୋବାଇଲରେ ପୁରା ଦିଶି ପଡୁଥିବା। ପୁରା ଦାଉ କରୁଛେ ପୁରା। ଦାଉ କରୁଥିବା। ହଁ। ମାତ୍ର 10,000 ଟଙ୍କାରେ। 10,000 ଟଙ୍କା। ବେଶୀ ନାଇଁ ଲାଗେ, 10,000 ଟଙ୍କା। ଆରାମ ସେ ଘିନି ପାରବେ। ପାରବେ। ତାପରେ ଏଇଟା ଗୁଟେ ଦେଖ। ଦେଖୁନ୍, ଆରେ ବାପ ରେ ବାପ। ଇ ଟାଇପର ଶାଢ଼ୀଟେ ଭାଇରାଲ ହେଇଛେ 1100 ଟଙ୍କା। ଆଜ୍ଞା, ହେଟା ଜାନୁଥିବେ, ଇତାର କଲା କଲର ବନା ହେଇଥିଲା। ହଁ, ହଁ, ହଁ। ବର୍ଷେ 1.5 ବରଷ। ଆଜ୍ଞା, 1100 ଟଙ୍କାରେ ଛପେଇ ନାଇଁ ମିଲେ। ଛପେଇ ବି ନା ଆସେ। ହଁ। କାମ ହେଲାଟେ ନାଇଁ ଆସେ। ନାଇଁ ଆସେ। ଦେଖୁନ୍, ତାର ବି ଆଞ୍ଚଲ। ହଁ, ଦେଖୁନ୍। ହଁ, ହଁ। ସବ୍ ଶସ୍ତାରେ ମିଲୁଛେ ବୋଲି ରପଟି ନାଇଁ ଯିବେ ନ, ଫାନ୍ଦେ ପଡ଼ିଯିବେ। ଦେଖୁନ୍। ହଁ। ଇତାର ରେଟ୍ ପଡ଼ବା 10,000 ଟଙ୍କା। 10,000 ଟଙ୍କା। ଦେଖିପାରିଲେ? 10,000 ଟଙ୍କା ପଡ଼ବା। ତାପରେ ଆଉ ଗୁଟେ ଭେରାଇଟି ଦେଖୁନ୍, ପେପର ଡିଜାଇନ। ଭାବି ନାଇଁ ପାରନ୍, ଏନ୍ତି ଏନ୍ତି ଡିଜାଇନର ଶାଢ଼ୀ ମାନେ ଦେଖାମା। ଦେଖୁନ୍, କେତେ ସାଫ କାମ, ପାଟ ଡିଜାଇନ ପୁରା। ହଁ। ପାଟ ଶାଢ଼ୀରେ ଡିଜାଇନ। ଦେଖୁନ୍, ଦେଖୁନ୍। ତାପରେ ପୁରା ଭଲସେ ଦେଖୁନ୍। ଦେଖୁନ୍ ତାର। ଦେଖି ପାରୁଛନ୍? ଏକ ନମ୍ବର, ଏକ ନମ୍ବର। ଆମେ ମହୁଲ ବେଟା ଦେଖିଥିଲା। ଓ ଭାଇ, ଖତରନାକ ପିସ୍ ଟେ। ଦେଖୁନ୍। ବେଟା ଦେଖିଥିଲା। ହଁ। ଏଟା ଆମ ଗାଁ ଶାଢ଼ୀ। ଆମ ଗାଁ। ଦେଖୁନ୍ ଲୁକ୍। ଆମ ଗାଁ ଶାଢ଼ୀ ବି ବହୁତ ଭେରାଇଟିର କ୍ୱାଲିଟିର ଅଛି। ଏଟା ଏକ ନମ୍ବର କ୍ୱାଲିଟିର ଜିନିଷ ହେ। ହଁ। ଦେଖୁନ୍, ଆଞ୍ଚଲ ଦେଖୁନ୍। ଦେଖି ପାରୁଛନ୍? ଆରେ ଭାଇ, ଆରେ ଭାଇ, ତାଗଡ଼ା ପିସ୍ ଟେ। ଦେଖୁନ୍। 8000 ଟଙ୍କା ଲାଗବା। 8000 ଟଙ୍କା। ଆମ ଗାଁ ସମ୍ବଲପୁରୀ ଶାଢ଼ୀ। 8000 ଟଙ୍କା। 8000 ଟଙ୍କା। ଗୁଟେ ସିମେଣ୍ଟ କଲରରେ ଦେଖିଥିଲା। ତାର ଫିର ବ୍ଲାକ୍ କଲରରେ ଆଲା। ହେ ଦେଖୁନ୍। Cement colour. ଦେଖୁନ୍। କପଡ଼ାର କ୍ୱାଲିଟି। ବ୍ଲାକ୍ ନୁହେଁ, କଫି। ଡାର୍କ କଫି ହେ। ସେପ୍ ଟ୍ରି। ସେପ୍ ଟ୍ରି। ଗଛରେ ଯେନ୍ ଆମର ହଁ, ହଁ, ହଁ। ଜଙ୍ଗଲ ମାନକୁ ଥିସି। ହଁ। ସବୁ କେନ୍ତା, ମୁଇଁ ତ ପୁରା ଡିଟେଲ ବୁଝେଇ ନାଇଁ ପାରବା। ହଁ। ତାର କିଛି ଥିମ୍ ଦେଇକରି ଇଟା ଟ୍ରାଡିସନାଲ ଶାଢ଼ୀ। ବହୁତ କିଛି ଏଥି ବିଶେଷତା ଅଛେ। ମାନେ ବହୁତ କିଛି ମାନେ କାରୁକାର୍ଯ୍ୟ ହେଇଛେ। କହି ନାଇଁ ହେବାର। ଦେଖୁନ୍, ଇତାର ବ୍ଲାଉଜ ପିସ୍ ବି ଏମିତି ଅଛେ। ହଁ, ବାକି ଆପଣମାନେ ଦେଖିକି ଜାନି ପାରୁଥିବେ। କପଡ଼ାର କ୍ୱାଲିଟି ବି ଏକ ନମ୍ବର ଆଏବା। ହଁ। ଜିନିଷ ବି ଏମିତି। ଦେଖୁନ୍। ମୁଇଁ ତ ବହୁତ କମ୍ ଦେଖଉଛେ। ହଁ। ବୁନକର ମାନେ ବି ଆମକୁ କେତେ କହିଛନ୍। ହଁ। ୟୁନିକ୍ ୟୁନିକ୍ ଡିଜାଇନ ମାନେ ବି ଆମର ପାଖେ ଆଭେଲେବଲ ଅଛେ। ଅଛେ। ଆମେ ଦେଖେଇ ବି ନାଇଁ ପାରୁ ଆଜ୍ଞା। କାହିଁକି ତାଙ୍କର ଆମକୁ ପ୍ରେସର ଅଛେ, ବୁନକର ମାନେ କହିଛନ୍, ରେଟ୍ ଟିକେ ଶୋ ନାଇଁ କରବ। ଆଉ ଡିଜାଇନ ମାନେ ଆମର ନାଇଁ ଦେଖବ, ଡୁପ୍ଲିକେଟ ହେଇଯାଏ। ଓହୋ, ଏନ୍ତା ବି ହଉଛି? ହେନ୍ତି ବି ହଉଛି। ଆରେ ବାପ, ମହା ମୁସ୍କିଲ ତାହେଲେ। ହେଥିର୍ଲାଗି ମଝିରେ ଆମେ ରେଟ୍ ବି ଶୋ ନାଇଁ କରୁ ଦେଇ। ହଁ। ଆଉ ବାଧ୍ୟ ହେଇକରି କହିଲୁ, ରେଟ୍ ଯଦି ଶୋ ନାଇଁ କରମୁ, କମିଟିକେ, ବୁନକର କମିଟିକେ କହିଲୁ, ରେଟ୍ ଯଦି ଶୋ ନାଇଁ କରମୁ ଆଜ୍ଞା, ଆମର ଭିଡିଓ ମାନେ ଚଲେ ନାଇଁ କି ଆମର କଷ୍ଟମର କେହି ଆସନ୍। ହଁ। ଠିକ୍ ଅଛେ, ତୁମେ ହାଲକା ଫୁଲକା ଡିଜାଇନ କେ କମ୍ ବେଶୀ ଦେଖାବ। ହଁ। ଆଉ ବଢିଆ ବଢିଆ ଯେ ଆଜ୍ଞା, ହେଭି ହେଭି। ଇଟା ତ, ଇଟା ହାଲକା ଫୁଲକା ନୁହେଁ ଆଜ୍ଞା। ଇଟା ହାଲକା ଫୁଲକା ନୁହେଁ। ହଁ। ତାନୁ ବି ହେଭି ହେଭି ଡିଜାଇନ ମାନେ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା ମାନେ ଆମେ ଶୋ ନାଇଁ କରବା। ବେଲେ ଯେନ୍ ମାନେ ଆସି ପାରବେ, ସେ ସବୁ ଡିଜାଇନ ବି ଦେଖି ପାରବେ। ଦେଖି ପାରମା। ବୁଝିଲେ କି ନି? ତେହେରୁ ଆଜ୍ଞା? ଆରେ ବାପ ରେ ବାପ। ଇ ଶାଢ଼ୀରେ କାମ ଦେଖୁନ୍, କେତେ ଡିଟେଲ ରେ ଦିଆ ହେଇଛେ, ଧଡ଼ି କାମ ଦେଖୁନ୍ ପହେଲା। ଦେଖିଲେ? ଧଡ଼ି ଦେଖିବେ, ବଡି କାମ ଦେଖୁନ୍। ଦେଖିବେ। ଦେଖୁନ୍। କ୍ୱାଲିଟି ହେନ୍ତି ଅଛି। ସେ କାମ ଅଛନ୍ ଯେ ନେଭି ବ୍ଲୁ ବାଗିଟା ବଡି ହେ। ନେଭି ବ୍ଲୁ ହି ହେ, ବାଗିଟା ନୁହେଁ। ଓହୋ, ଓହୋ, ଓହୋ। ତାପରେ ଇତାର ଆଞ୍ଚଲ ଦେଖୁନ୍, କେତେ ଦେଖୁନ୍। ଗର୍ଜିୟସ୍। ବନେ, ବ୍ଲାଉଜ ପିସ୍ ଦେଖମା। ବନେ ମହଙ୍ଗା ପିସ୍ ହେଇଛେ। ମହଙ୍ଗା ପିସ୍ ନୁହେଁ, ମହଙ୍ଗା ହି ହେ। ମହଙ୍ଗା ହି ହେ। ହଁ। ଆଚ୍ଛା। ଶସ୍ତାରେ ମିଲେ ନାଇଁ ଏନ୍ତି ଜିନିଷ ମାନେ, ଏନ୍ତି କାମ କରି ପାରନ୍ ନାଇଁ ଶସ୍ତାରେ। ବହୁତ ସଫା କାମ ରହୁଛେ। ଏନ୍ତି କ୍ୱାଲିଟି ମାନେ ଦେଖବା କେ ହେଲେ ଆମର ପାଖକେ ଆଏବା କେ ପଡବା। ଇଟା ଖାଲି ସାମ୍ପଲ ବେସିସ୍ ରେ ମୁଇଁ ଗୁଟେ ଖାଲି ଦେଖେଇ ଦେଇଛେ। ଆଜ୍ଞା। ମାତ୍ର 14,000 ଟଙ୍କା, ବେଶୀ 14,000। ବେଶୀ ନୁହେଁ, 14,000। ଆଚ୍ଛା। ଏଇଟା ଗୋଟେ ଦେଖ। 10 ଇଞ୍ଚିଆ ବର୍ଡର। 10 ଇଞ୍ଚିଆ ବର୍ଡର। କପଡ଼ାର କ୍ୱାଲିଟି ହେନ୍ତିଆ ଆଏ। ଦେଖୁନ୍। ତାପରେ ତାର ଆଁଚଲ ଇ ଟାଇପର ଆଏ। ଆଚ୍ଛା। ତାପରେ ବ୍ଲାଉଜ ପିସ୍ ବି ଆଏ। ହଁ, ଦେଖୁନ୍। ରେଟ୍ ବି ବହୁତ ଚିପ୍ ରେଟ୍‌ରେ ଅଛେ। ହଁ। 7500 ଟଙ୍କା। 7500। 500। ଇତାର କମ୍ କମ୍ ରେଟ୍‌ର ବି ଆଏସି। ହଁ। ଆମେ ନାଇଁ ଦେଖାବା। ଆଜ୍ଞା। ଦେଖୁନ୍, ଯେନ୍ଟା କପଡ଼ା ଏକ ନମ୍ବର କ୍ୱାଲିଟି। ଆର୍ ଯେନ୍ ମାନଙ୍କୁ ପସନ୍ଦ ହେବା, ସ୍କ୍ରିନଶଟଟା ଦେଇଦେବେ। ତାଙ୍କୁ ଫୁଲ୍ ଫଟୋ ମାନେ ପୁରା ଦେଇଦମୁ। ଠିକ୍। ଦେଖୁନ୍। ଦେଖୁନ୍ କାମ। ଏଇଟା ତାର ବଡିଟା। ବଡିଟା। ଇଦି ବି ବ୍ଲାଉଜ ପିସ୍ ଆଏବା। ଏଟା ବି 7500 ଟଙ୍କା। 7500। 7500ରେ ଆଏବା। ଠିକ୍। ଆପଣମାନେ ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରବେ, ବହୁତ ମାତ୍ରାରେ ସେୟାର କରବେ ଇ ଭିଡିଓକେ। ଏଟା ବି 7500। 7000? ଏଟା ହଉଛେ ଫୁଲ ଧଡ଼ି। ଆଜ୍ଞା, 7000 କି 7500? 7500। ଆଚ୍ଛା। ଏଟା ହଉଛେ ଫୁଲ ଧଡ଼ି। ଫୁଲ ଧଡ଼ି। ତାର ଧଡ଼ି ବି ୟୁନିକ୍। ପୁରା ୟୁନିକ୍, ଟିକେ ଜୁମ୍ କରିଦେମା। ପାଟ ଏନ୍ତା ସାଇନିଂ ଆଏ ଏଟା ଶାଢ଼ୀ। ହଁ। ତାପରେ ତାର ଆଞ୍ଚଲଟା ଏନ୍ତି ଆଏ। ଦେଖଲେ? ତାର ବ୍ଲାଉଜ ପିସ୍ ଏନ୍ତି ଆଏବା। ଆଜ୍ଞା। ଇତାର ରେଟ୍ ଟିକେ କମ୍ ଆଏ। ଟିକେ କମ୍ ପଡ଼ବା? ହଁ। ଫୁଲ ଧଡ଼ି ଆଏ ବୋଲି ଟିକେ କମ୍ ପଡ଼ବା। ଆଚ୍ଛା। 7000 ଟଙ୍କା ଲାଗବା। ଆଚ୍ଛା, 7000 ଟଙ୍କା। 7000 ଟଙ୍କା ଲାଗବା। ନୂଆଖାଇ ଆଉ ବେଶୀ ଦିନ ନାଇଁ ନ, ଜଲଦି ଜଲଦି ଦୌଡ଼ି କରି ପଲେଇ ଆସ। ଦୌଡ଼ି ଦୌଡ଼ି ପହଞ୍ଚୁନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସବୁ ଡିଜାଇନ, ଇହାଦେ ନୂଆ ଭେରାଇଟି ମାନେ ଆସିଛେ, ସରିଯିବା। ସରିଯିବା, ଜଲଦି ଜଲଦି ପହଞ୍ଚୁନ୍। ଇଟା ତାର ପୁରା ବଡିଟା ଅଛେ। ଇଟା ତାର ଆଞ୍ଚଲ ଅଛେ। Blouse piece work? Blouse. Normal ରହେବା ନି କେଁ? ନର୍ମାଲ ରହେବା। 7500 ଟଙ୍କା। 7500। 7500। ପୁରା ଭଲସେ ଦେଖି ଦଉନ୍, ଡିଜାଇନ କେନ୍ତା ଆସୁଛି। ଆଉ ବି କ୍ୱାଲିଟି ଅଛେ ଆମର ପାଖେ। ଦେଖୁନ୍, କେତେ ମିଲନ କାମ ଦିଆହେଇଛେ, ଦେଖି ପାରୁଛନ୍। ଷ୍ଟାର ସପ୍ଟାର ଅଛେ। ହଁ। ଚକ୍ରର କାମ ବି ପୁରା ଫିନିସିଂ ହେଇକରି ଆଏବା। ହଁ। ତାର ଆଞ୍ଚଲ ଏନ୍ତି ଆଏବା। ହଁ। ତାପରେ ବଡି ବି ଏନ୍ତି ଆଏବା। ଦେଖୁନ୍। ତାପରେ ରେଟ୍ ବି ୟୁନିକ୍ ଆଏବା। ୟୁନିକ୍ ବି ଆସବା ନାଇଁ କେଁ? ହଁ। ଇଟା ମାତ୍ର 9500 ଟଙ୍କା। 9500। 9500। ଆଚ୍ଛା। ତାପରେ ଷ୍ଟାଣ୍ଡାର୍ଡ ବର୍ଡରର ଗୁଟେ ୟୁନିକ୍ କଲରଟେ ଦେଖଉଛେ। ଷ୍ଟାଣ୍ଡାର୍ଡ ବର୍ଡରର ଗୁଟେ ୟୁନିକ୍ କଲର। Unique colour. ହଁ। ଆଏ ଦେଖୁନ୍। ପୁରା ଅଫିସିଆଲ ପ୍ୟାଟର୍ନ। ପୁରା ଅଫିସିଆଲ ପ୍ୟାଟର୍ନ ନାଇଁ କେଁ? ପିନ୍ଧିଥିବେ, ଆଜି ପିନ୍ଧୁନ୍, 5 ବରଷ ବାଦ ବି ପିନ୍ଧବେ ବାହାର କରି କରି ଗୋଡରେଜରୁ। ହଁ। ଆପଣଙ୍କୁ ୟୁନିକ୍ ଲାଗବା, କଲରଟା ବି ୟୁନିକ୍ ଲାଗବା, ଡିଜାଇନଟା ବି। ଆଉ ହେନ୍ତି ନୂଆ କେ ନୂଆ ଲାଗବା। ନୂଆ କେ ନୂଆ ଲାଗବା। ହଁ। ଏ ଦେଖୁନ୍। କେନ୍ତା ରହୁଛେ ଦେଖି ପାରୁଛନ୍। ଏକ ସେ ଏକ କଲେକ୍ସନ ମାନେ ଆଜି ଦେଖଉଛନ୍। ମାତ୍ର 8000 ଟଙ୍କା ଲାଗବା। 8000 ଟଙ୍କା। ତାର ଆଉ ଗୁଟେ କଲର ଅଛେ। ଇଟା ସ୍ପେଶାଲି ବୁନକର କେ କହି କରି ବନା ହେତି କଲର ମାନେ। ଓହୋ। ଇଟା ଡିମାଣ୍ଡ ହେନ୍ତି ଏ। ଡିମାଣ୍ଡ ହେନ୍ତି ଏ। ହଁ। ଇଟା କହି କରି ବନା ହେତି କଲର ମାନେ। ଦେଖୁନ୍। ଦେଖୁନ୍। ଆଞ୍ଚଲ ଦେଖୁନ୍। ହଁ। ପୁରା ଭଲସେ ଦେଖି ପାରୁଛନ୍, ପୁରା ସ୍ପେଶାଲ ଡିଜାଇନ ଏ। ସ୍ପେଶାଲ ଡିଜାଇନ ମାନେ। ଇଟା ବି 8000। 8000 ଟଙ୍କା। ତାପରେ ଇଟା ଗୁଟେ ଦେଖମା, ଇଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ହଁ। ତାର କାମ ଦେଖୁନ୍ କେନ୍ତା ଅଛେ। ଦେଖୁନ୍, ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ନୁହେଁ, ମାନେ ସାନ ଧଡ଼ି ଏ, ଛୋଟ ଧଡ଼ି ଏ। 4 ଇଞ୍ଚି ଏ। 4 ଇଞ୍ଚି ବର୍ଡର ଇଟା। ତାର ଆଞ୍ଚଲ ଦେଖୁନ୍। ତାର ବ୍ଲାଉଜ ପିସ୍ ବି ଆଏବା। ଇଟା ମାତ୍ର 6500 ଟଙ୍କା। 6500। 6500। ଆଚ୍ଛା। କପଡ଼ାର କ୍ୱାଲିଟି ଜାନିକରି ରେଟ୍ ହେସି ଆଜ୍ଞା। ଇଟା ବି କପଡ଼ା ଖରାପ ନାଇଁନ। ଇଟା ବି 6500 ଟଙ୍କାରେ ଅଛେ। ତାପରେ ଆଉ ଗୁଟେ କଲର ଦେଖେଇ ଯାଉଛେ। ଇଟା ସବୁ ଇଂଲିଶ କଲର ମାନେ କହେସନ୍। ସବୁ ଇଂଲିଶ କଲର ମାନେ। ଦେଖୁନ୍, ତାର ବି ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍। ଇଟା କାଣା ଲେଖା ହେଲା? ଇଟା ସେଭ୍ ଟ୍ରି। ସେଭ୍ ଟ୍ରି ଯେନ୍। Save tree, save life. Save life. ହଁ। ସେଟା ସେଭ୍ ଟ୍ରିର ମୁଇଁ ଗଛ ପୁରା ଦେଖେଇଥିଲି। ହଁ। ଦେଖୁନ୍। ଦେଖୁନ୍। Save life, save tree. 6500 ଟଙ୍କାରେ। 6500। 6500। ଆଚ୍ଛା। ଦେଖି ପାରୁଛନ୍? କ୍ୱାଲିଟି ମାନେ ଟିକେ ଧ୍ୟାନ ଦେଇକରି ଦେଖୁନ୍। ସେଭ୍ ଟ୍ରିର ଆମେ ହେଟେ ଏକ ନମ୍ବରର ଆଉ ଗୁଟେ ଦେଖମା, ସେଭ୍ ଟ୍ରି। ଠିକ୍। ଦେଖୁନ୍, ଟିକେ ଅଲଗ ଟାଇପର ଡିଜାଇନ ଦିଆ ହେଇଛେ। ସେଟା ଅଲଗା, ରେଟ୍ ସାଙ୍ଗେ ଅନ୍ତର ଅଛେ ହେଲେ କାମର ବି ଅନ୍ତର ଆଏବା। ଆ ଦେଖୁନ୍, ଇତାର ଧଡ଼ି ଟିକେ ଅଲଗ କାମ ରହୁଛେ। ଫ୍ୟାନ୍ସି ବର୍ଡର କହେସନ୍, ବନାରସୀ ବର୍ଡର କହେସନ୍ ଇତାକେ। ଫ୍ୟାନ୍ସି ବର୍ଡର କହେସନ୍। ପୁରା ଆଞ୍ଚଲ ବି ମସ୍ତ ଆଏବା। ତାର ଏଟା ବି ଆଏବା। ଇତାର ପୁରା ଓଭରଅଲ୍ ଲୁକ୍ ଆପଣମାନେ ଦେଖୁନ୍ ଫୁଲ୍ ସ୍କ୍ରିନରେ। ଦେଖୁନ୍। ବହୁତ ବଢ଼ିଆ ଲାଗବା ଇଟା। ଇଟା ଆସିଯିବା। କେତେ ତକ୍ ଫାଇନାଲ କରିଛନ୍ ଆଜ୍ଞା? ଏଟା ବି 6500। 6500 ଟଙ୍କା। 6500ରେ ଆସିଯିବା। ବହୁତ ବହୁତ ଧନ୍ୟବାଦ। ତାପରେ ଆମେ ଆଉ ଗୁଟେ ନବକୁଠି ଦେଖମା। ନବକୁଠି। ଏଟା ବି ଫେନ୍ସି ବର୍ଡରରେ। ହଁ। ମାଛ ବର୍ଡର ଦେଖିଥିବେ। ହଁ, ହଁ। ଫୁଲ ଧଡ଼ିରେ ଦେଖିଥିବେ, ସୁପାରୀ ବର୍ଡରରେ ଦେଖିଥିବେ। ହଁ। ଏଟା ଫେନ୍ସି ବର୍ଡରରେ ଅଛି। ଫେନ୍ସି ବର୍ଡର ଉପରେ ନବକୁଠି। ନବକୁଠି ଶାଢ଼ୀ। କଲର ଦେଖୁନ୍। ଗର୍ଜିୟସ୍ କଲର, ବ୍ଲାଉଜ ୱାର୍କରେ ଅଛି। ମନକେ ମୋହିତ କରିନେଲା ଇ କଲର ଆଉ ଡିଜାଇନ। ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍‌ରେ ୱାର୍କ ବି ଅଛି। ଦେଖୁନ୍, ପୁରା ଭଲସେ। ଫଟୋ ସାଙ୍ଗେ ସାଙ୍ଗେ ଦେବେ, ସାଙ୍ଗେ ସାଙ୍ଗେ ପାଇବେ। 7000 ଟଙ୍କାରେ ହେବା। 7000 ଟଙ୍କା। ଟଙ୍କାରେ ହେବା। ଦେଖୁନ୍। ଏଥର? ଦେଖୁନ୍, ଏଇଟା ବି ନବକୁଠି ପ୍ୟାଟର୍ନରେ ଅଛି, ଏଇଟା ନବକୁଠି ନୁହେଁ। ଏଇଟା ଆଉ କାଁ କାଁ କୁଠି ହେ। ଟିକେ ଜହ କୁଠି ଅଛେ। 13-14 କୁଠି ଅଛେ। କୁଠି ଯଦି ଗଣବେ ବେଲେ ଟିକେ ଜହ ବାହାରିବା। ଦେଖୁନ୍। ହଁ। ଦେଖୁନ୍। ଦେଖୁନ୍। ଏଇଟା ମାତ୍ର 6500 ଟଙ୍କାରେ। 6500 ଟଙ୍କା। ଦେଖୁନ୍, 6000 କେତେ ଆଜ୍ଞା? 500। 500। ତାପରେ ଆଉ ଟିକେ କମ୍ ରେଟ୍‌କେ ଯିମା। ଆଚ୍ଛା, ଟିକେ କମ୍ ରେଟ୍‌ରେ। ହଁ। ଏନ୍ତିଟା ମାନେ ଆସିଯିବା। ଦେଖୁନ୍। 5300-400। 5000। ଆସିଯାଏସି। ଦେଖୁନ୍। ଏନ୍ତିଟା ମାନେ ବି ଆସିଯାଏସି। 4000, 4500, ଇ ରେଞ୍ଜର ମୁଇଁ ଦେଖଉଛେଁ। ଇ ରେଟ୍ ମାନେ ମୁଇଁ ପୁରା ଟିକେ ଆଜ୍ଞା ହୋଲ୍ଡ ହେଇଯିବେ ତ, ଟିକେ ହୋଲ୍ଡ ହେଇଯିବେ। ଆର୍ ଦେଖୁନ୍, ସିଆଡ଼େ ଦେଖୁନ୍, ଫେକ୍ କଲ୍ ମାନେ, ଫେକ୍ ମେସେଜ ମାନେ ଆସୁଛେ ଦେଖୁନ୍। ତ ଆପଣ ମାନେ ଟିକେ ସାବଧାନ ହେଇକି ତର୍କି କରି ସପିଂ କରବେ। ଗଲତ ନମ୍ବରରେ ମେସେଜ ନାଇଁ କରବେ, କଲ୍ ନାଇଁ କରବେ। ଆଉ ଥରେ ନମ୍ବର କହିଦେବେ ଆଜ୍ଞା। ନମ୍ବରଟା ହେଲା 9668423760। ଇ ନମ୍ବରକେ ହିଁ ସେଭ୍ କରି କରି ରଖିଦେବେ। ଇ ନମ୍ବରରେ ହିଁ ଆମର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ୟା ଶିବାନୀ ମେହେର, ଇ ନାଁଟା ସେଭ୍ କରି କରି ରଖିଦେବେ। ଆପଣ କେନ୍ସି ଆଡ଼ୁ ବି ଭିଡିଓ ଦେଖିଲେ ଇ ନମ୍ବରକେ ମେସେଜ କରବେ। ଅରିଜିନାଲ ହେଇଥିଲେ ଆମେ ଦେମୁ, ଆର୍ ଫେକ୍ ଆକାଉଣ୍ଟର ହେଇଥିଲେ ଆମର ହେଥି ରିସ୍କ କିଛି ନାଇଁ। ବାର ବାର କହୁଛନ୍, ଆପଣ ମାନେ ଟିକେ ତର୍କି କରି ଦେଖୁନ୍, ଘିନା ବିକା କରବେ। ଏକ ସେ ଏକ ଡିଜାଇନ ମାନେ ପଲେଇ ଆସିଛେ। ହଁ। ଖାଲି ମୁଇଁ ଦେଖେଇ ଦଉଛେ। ଯେନ୍ ମାନଙ୍କୁ ଦରକାର, ଭିଡିଓ ବି ବହୁତ ଲମ୍ବା ହେଇଗଲାନ। ହେଥିର୍ ଲାଗି ବୋଲି ଟିକେ ଜଲଦି ଜଲଦିରେ ମୁଇଁ ଦେଖେଇ ଦଉଛେ। ଠିକ୍। ତ ଆପଣମାନଙ୍କର ଲାଗି ଆଜି ଗୁଟେ ମେସେଜ ବି ଇଟା ଆଏ। ଦେଖୁନ୍। ସବୁ ଦେଖିବେ, ହଁ। ପୁରା ସବୁ ୟୁନିକ୍। ବି କେୟାରଫୁଲ। ୟୁନିକ୍, ଦେଖୁନ୍। ୟୁନିକ୍ ଡିଜାଇନ ମାନେ ଆସିଯାଇଛେ। ଦେଖୁନ୍। ମାନେ ନୂଆଖାଇ କଲେକ୍ସନ ସାଙ୍ଗେ ସାଙ୍ଗେ ଗୁଟେ ଆୱାରନେସ ବି ଆପଣମାନଙ୍କର ଲାଗି ଥିଲା। ଏ ଦେଖୁନ୍। ଦେଖୁନ୍। ଯେନ୍ତା ଡିଜାଇନ କହିବେ, ହଁ, ହେନ୍ତି ଡିଜାଇନ ମିଲିଯିବା। ଜଲଦି ଜଲଦି ପହଞ୍ଚୁନ୍। ୟୁନିକ୍ ଡିଜାଇନରେ। ଜଲଦି ଜଲଦି ପହଞ୍ଚୁନ୍। ଦେଖେଇଦେଲୁ। ଆର୍ ନୂଆଖାଇ ସ୍ପେଶାଲ ଅଛେ। ଆସୁନ୍, ନୂଆଖାଇ ବହୁତ ପାଖକେ ପଲେଇ ଆଇଲାନ। ଆପଣ ମାନେ ଧ୍ୟାନ ଦେଇକରି ଆସୁନ୍। ଆଉ କେନ୍ତି ଫେକ୍ ଆକାଉଣ୍ଟରେ ପଡ଼ିକରି ପଇସାକେ ନାଇଁ ଲୁଟୁନ୍। ତ ଆଜ୍ଞା, ଇନକି ଆସବାର୍ ଲାଗି ଆଡ୍ରେସଟା ଆଉ ଥରେ କହିଦଉନ୍, ଟାଇମିଂଟା ବି ବତେଇ ଦେବେ। ନନ୍ଦପଡ଼ା, ସମ୍ବଲପୁର। ହଁ। ଦୁକାନର ନାଁଟା ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଯଦି ହେଟା ବି ନାଇଁ ଜାନଲେ ଶିବାନୀ ମେହେର ବୋଲିଦେବେ, ତ କେହି ବି ବତେଇଦେବେ। ଆପଣ ନାଇଁ ଜାନବେ, ଆମର ହ୍ୱାଟ୍ସଆପରେ ଯେନ୍ ନମ୍ବରଟା ଆମେ କହୁଛୁଁ, 9668423760, ତେନକେ ହ୍ୱାଟ୍ସଆପରେ ହାଏ ଲେଖିଦେବେ, ଆମର ଅଟୋ ଲୋକେସନ ହେବା। ସେ ଲୋକେସନ ବାହାର କରିକିରି ଆପଣ ଆସିପାରବେ। ଆଉ ହେଟା ବି ନାଇଁ ଜାନଲେ କଲ୍ କରବେ, ଆମେ ରାସ୍ତା ବତେଇ ଦେବାର୍ ଲାଗି ରେଡି ଅଛୁ। ନମସ୍କାର।